ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ। ଫେର୍ ଆଇଯାଇଛେ ଆପଣମାନଙ୍କର ସାମ୍ନାଥି କିଛି ନୂଆ ବିଷୟବସ୍ତୁ ନେଇକିରି, ଯେନ୍ତା କି ଆପଣମାନେ ଜାଣିଛନ୍, ମୁଇଁ ସବୁବେଲେ ସେ ସବୁ ବିଷୟବସ୍ତୁ ନେଇକିରି ଆଏସି, ଯେନ୍ଟା କି ଆପଣମାନେ ନିହାତି ଜାନବାର ଜରୁରୀ, ଯେନ୍ କି ଆମର୍ ସହ ସିଧାସିଧି ଭାବରେ ଜଡ଼ିତ ଏ। ଯେନ୍ତା କି ବହୁତ ଗଣମାଧ୍ୟମରେ, ଯେନ୍ଟା ମୁଖ୍ୟ ଧାରାର ଗଣମାଧ୍ୟମ ଆପଣମାନେ କହୁଛନ୍, ସେଥି ପ୍ରକାଶ ନି ପାଏବାର୍, ସେ ସବୁ ଖବର ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆଏସି। ଦର୍ଶକ ବନ୍ଧୁ, ଆଜ୍ ଇଟା ମୁଇଁ କହିକେ ଯେ ବାଧ୍ୟ ହଉଛେଁ, ଏଥିର୍ ଲାଗି ଯେ ଆମର୍ ଦେଶର ପରିସ୍ଥିତି ଏଖେନ୍ ଯେନ୍ତା ଅଛେ, ଆମେ ଦେଶ ବିଷୟରେ କଥା ଲାଗବାଟା ନିହାତି ଭାବେ ଜରୁରୀ ହେଇ ପଡ଼ିଛେ। ହେଥିର୍ ଲାଗି ଆଜ୍ ଆମେ ଦେଶ ବିଷୟରେ କଥା ହେମା। ଆମେ ତ ଲୋକାଲ ଇସ୍ୟୁ ଉପରେ ବି କଥା ହେସୁଁ, ଆମେ ରାଜ୍ୟସ୍ତରୀୟ ବିଷୟବସ୍ତୁ ଉପରେ ବି ନିଶ୍ଚିତ ଭାବରେ କଥା ହେସୁଁ, ଆଉ ସବୁଦିନ ହଉଥିମା ବି। କିନ୍ତୁ ଆଜ୍ ଆମର୍ ଦେଶର କଥା ବିଷୟରେ ଆମେ ଟିକେ ଚିନ୍ତା କର୍ମା ଆଉ ସେ ବିଷୟରେ ଆମେ କଥା ହେମା। ନିଶ୍ଚିତ ଭାବରେ ଆପଣ ଜାନୁଛନ୍ ଯେ ଇଟା ଏଖେନ୍ ଯେନ୍ତା ସମୟ ଚାଲିଛେ, ମୁଇଁ ସବୁବେଲେ ବି କହେସିଁ ଯେ ଇଟା ଯେନ୍ ଆମର ଏଖେନ୍ ସମୟ ଅଛେ, ଇଟା ମାନେ ସାମ୍ବାଦିକତା ଲାଗି ମାନେ ବହୁତ କଡ଼ା ସମୟ ଚାଲିଛେ। ନିଶ୍ଚିତ ଭାବରେ ଆପଣ ବହୁତ ଗୁଡ଼ିଏ ମାନେ ଖବର ନୁ ବଞ୍ଚିତ ହଉଛନ୍ ଆଉ ଜାନି ନି ପାରବାର୍। ଆଉ ପ୍ରୋପାଗାଣ୍ଡା ନ୍ୟୁଜ୍ ସବୁ ଆପଣମାନେ ବିଭିନ୍ନ ଗଣମାଧ୍ୟମ ଥି ଦେଖିକେ ଯେ ପାଉଛନ୍, ଆଉ ସେ ତାର୍ ଫରକ ବି ପଡୁଛେ ଯେ ମାନେ ପ୍ରୋପାଗାଣ୍ଡାରେ ଆପଣମାନେ ବିମୋହିତ ହେଇଯାଉଛନ୍ ଆଉ ସେଇ ପ୍ରୋପାଗାଣ୍ଡାକେ ହିଁ ଆପଣମାନେ ସତ୍ ଭାବୁଛନ୍। ନିଶ୍ଚିତ ଭାବରେ ବହୁତ ଗୁଡ଼ିଏ ଯେନ୍ଟା ଖବର, ଯେନ୍ଟା କି ସାଧାରଣ ଲୋକ୍ ସାଙ୍ଗେ ଜଡ଼ିତ ଏ, ସେ ସବୁ ଖବର ଆପଣମାନଙ୍କର ପାଖେ ନି ପହଞ୍ଚି ପାରବାର୍। ଯେନ୍ତା ଆମର୍ ଦେଶ ଉପରେ ଏଖେନ୍ ମାନେ କେତେ ଲୋନ୍ ହେଲାନ, ଯେନ୍ତା ପର୍ ହେଡ୍ କେତେ ଲୋନ୍ ହେଇଗଲାନ, ମାନେ ସରକାର କେତେ ଲୋନ୍ କରିଛନ୍ ଆମର୍ ଦେଶକେ ଚଲେଇକେ ଯେ, ସେ ସବୁ ବିଷୟବସ୍ତୁ ଆପଣ କେଭେ କେନ୍ସି ଜାଗାରେ ନି ପାନ୍। ହେନ୍ତା ଅନେକ ବିଷୟବସ୍ତୁ ଅଛେ, ଯେନ୍ତା କି ମୁଇଁ ଏଖେନ୍ କହେବି ଯେ ଆମର ଯେନ୍ତା ପାର୍ଲାମେଣ୍ଟ ନୁ 100 ଉପରେ ବିରୋଧୀ ଦଲର ସାଂସଦ ମାନକେ ବାହାର କରି ଦିଆଯାଇଛେ, ସସ୍ପେଣ୍ଡ କରି ଦିଆଯାଇଛେ। ଇଟା ଗଣତନ୍ତ୍ର ଲାଗି ଗୁଟେ ବହୁତ କଡ଼ା ସମୟ ଏ। ଆଉ ଗଣତନ୍ତ୍ରଟା ଏନ୍ତା ଚାଲଲେ ବହୁତ ଖରାପ ଏ ଗଣତନ୍ତ୍ର ଲାଗି। ଯଦି ବିରୋଧୀ ଦଲ ନି ଥିବା ହେଲେ କେନ୍ସି ପାର୍ଲାମେଣ୍ଟ ଗଣତାନ୍ତ୍ରିକ ହିସାବରେ ଚାଲବାରଟା ମାନେ ଠିକ୍ ନୁହେଁ, ଗଣତନ୍ତ୍ର ଲାଗି ଶୁଭଙ୍କର ନୁହେଁ। ଆପଣ ବି ଜାନୁଛନ୍, ଯେନ୍ ଯେନ୍ ମାନେ ପଲିଟିକାଲ ସାଇନ୍ସର ଷ୍ଟୁଡେଣ୍ଟ, ସେମାନେ ବି ଭଲ୍ ଭାବରେ ଜାନି ପାରୁଛନ୍ ଯେ ଦେଖୁନ୍, ଏଖେନ୍ ଯେନ୍ତା କି ବିରୋଧୀ ଦଲର ସାଂସଦ ମାନକେ ଯେନ୍ତା କି ପାର୍ଲାମେଣ୍ଟ ନୁ ବାହାର କରି ଦିଆଯାଇଛେ, ହେଲେ ସେଟା ବି କାଁଜେ ବାହାର କରି ଦିଆଯାଇଛେ? ଯେହେତୁ ସଂସଦରେ ସେଦିନ ଆପଣମାନେ ଯେନ୍ତା ଦେଖଲେ ଯେ ଦୁଇ ଜଣ ଦୁର୍ବୃତ୍ତ ଢୁକିଲେ ଆଉ ପିକେଟିଂ କରିକେ ଚେଷ୍ଟା କଲେ, ସ୍ମୋକ୍ ବମ୍ ବି ସେମାନେ ସେ ଭିତରେ ଫୁଟାଲେ ଆଉ ସେ ଧୂଆଁ ଧୂଆଁ ବି ହେଇଗଲା। ଦେଖୁନ୍, ଏଟା କେତେ ଗୁରୁତର ବିଷୟବସ୍ତୁ ଆଏ, କେତେ ଗୁରୁତର ଇସ୍ୟୁ ଆଏ, କିନ୍ତୁ ସରକାର ସେ ତାର ଉପରେ ଜବାବ ପାର୍ଲାମେଣ୍ଟରେ ତ ନି ଦେବା, କିନ୍ତୁ ଆପଣ ଦେଖୁନ୍ ଯେ ନେତାମାନେ ବାହାରେ ସୋସିଆଲ ମିଡ଼ିଆରେ ହଉ କି ଅନ୍ୟ ମିଡ଼ିଆରେ ସେମାନେ ତାଙ୍କର ଷ୍ଟେଟମେଣ୍ଟ ଦଉଛନ୍, କିନ୍ତୁ ପାର୍ଲାମେଣ୍ଟ ନେ ଷ୍ଟେଟମେଣ୍ଟ ଦେବାର୍ନୁ ବଞ୍ଚିତ ହଉଛନ୍। ନିଶ୍ଚିତ ଭାବରେ ଆପଣ ଦେଖୁନ୍, ସେ ତାର ଉପରେ ବିରୋଧୀ ଦଲ ଯେତେବେଲେ କହେଲେ, ତାଙ୍କେ ସସ୍ପେଣ୍ଡ କରିକିରି ବାହାରି କରି ଦିଆଗଲା। ନିଶ୍ଚିତ ଭାବରେ ଇଟା ମାନେ ବହୁତ ଦୁଃଖର କଥା ଏ ଦର୍ଶକ ବନ୍ଧୁ। ଏଟା ଆମକୁ, ଆମର ଉପରେ ଫରକ ପଡ଼ବାର କଥା। ଆଉ ଲୋକମାନେ ବି ସେଟା ନି ଭାବବାର୍ ଯେ ମାନେ ଇଟା କେତେ ବଡ଼ କଥା ଏ କହିକିରି। ମାନେ ଲୋକମାନେ ଏନ୍ତା ମାନେ ପାର୍ଲାମେଣ୍ଟ ଥି ଦେଖୁନ୍, ଦେଖେନ୍ କେତେ ମୁଖ୍ୟ ଇଏ ଆପଣଙ୍କର ବିଲ୍ ସବୁ ପାରିତ କରି ଦିଆଗଲା, ଯେନ୍ଟା କି ବିରୋଧୀ ଦଲ ସେତେବେଲେ ରହେବାର ନିହାତି ଭାବରେ ଜରୁରୀ ଏ। ବିଲ୍ ଗରା ଚର୍ଚ୍ଚା ହେଇକିରି ପାରିତ ହେବାର କଥା, ଯେତେବେଲେ ଯଦି ଦରକାର ପଡ଼ଲେ କରେକ୍ସନ୍ ହେବାର କଥା। ଆଉ ଯେହେତୁ ବିରୋଧୀ ଦଲ ବିରୋଧୀ ଶୂନ୍ୟ ବି ହେଇଯାଇଛେ, ଆଉ ମାନେ ସତ୍ତା ଦଲର ସଂଖ୍ୟା ଗରିଷ୍ଠତା ଅଛେ ପୁରାପୁରି ଭାବରେ, ହେଲେ ବିଲ୍ ଗରାକେ ବି ସେନୁ ପାସ୍ କରି ଦିଆଗଲା। ପରବର୍ତ୍ତୀ ସମୟରେ ପରବର୍ତ୍ତୀ ଏପିସୋଡ ମାନକେ ମୁଇଁ ବତାବି ଯେ ଯେନ୍ ବିଲ୍ ସବୁ ବିରୋଧୀ ଶୂନ୍ୟ କାଳରେ ପାସ୍ କରାଗଲା, ସେ ବିଲ୍ରେ କାଣା ଅଛେ ଆଉ କାଣା ମାନେ ତାର ଅସର ପଡୁଛେ ଆମର ସାଧାରଣ ଲୋକ୍ ଉପରେ। କିନ୍ତୁ ଦେଖୁନ୍, ଏତ୍କି ସବୁ ହେଲା ବାଦ ବି ଆମର ସାଧାରଣ ଲୋକକେ କିଛି ଫରକ ନି ପଡ଼ବା। ଆଉ ଯେତେବେଲେ ଜାନି ପାରବା, ସେତେବେଲେ ଆପଣଙ୍କର ନାକ୍ ଉପରେ ପାଏନ୍ ଚଢ଼ି ଯାଇଥିବା, ସେତେବେଲେ ଆପଣ ଚାହିଁଲେ ବି କିଛି କରି ନି ପାରନ୍। କିନ୍ତୁ ହେଲେ ବି ଏଖେନ୍ ବହୁତ ଲୋକ୍ ଅଛନ୍ ଯେନ୍ ମାନେ କି ସବୁ କଥାରେ ବିରୋଧ କରସନ୍। ଏଖେନ୍ ବିରୋଧୀ ମାନେ ବି ବିରୋଧ ପ୍ରଦର୍ଶନ କରୁଛନ୍, କିନ୍ତୁ ଯେନ୍ତା ମୁଇଁ କହେଲି ଗୋଦି ମିଡ଼ିଆ, ସେମାନେ ସେ ବିରୋଧ ପ୍ରଦର୍ଶନକେ ବିରୋଧୀ ଦଲ ନି ଦେଖାବାର, ଉଲ୍ଟିଆ ବିରୋଧୀ ମାନକେ ପ୍ରଶ୍ନ ପଚରଉଛନ୍ ଯେ ଆପଣ ଦେଖୁନ୍, ଏକ୍ଜାମ୍ପଲ୍ ଦେଖୁନ୍, ଯେନ୍ତା କି ସେତେବେଲେ ରାହୁଲ ଗାନ୍ଧୀ ଫଟୋ ଉଠଉଥିଲେ, ସେମାନେ ଯେନ୍ ଦେଖୁଥିଲେ ଠିଆ ହେଇକିରି, କାଁଜେ ମାନେ ସେମାନେ ଢୁକିଥିଲେ ବେଲେ ଯଦି ସଂସଦରେ କିଏ ଯଦି ଦୁର୍ବୃତ୍ତ ଢୁକୁଛେ, କାହାର କାମ ଏ? ସଂସଦର ସିକ୍ୟୁରିଟି କାହାର କାମ ଏ? ନିଶ୍ଚିତ ଭାବରେ ଯେତେବେଲେ ନୂତନ ସଂସଦ ଭବନ ନିର୍ମାଣ ହେଲା, ସେତେବେଲେ ସରକାର କହେଲେ ଯେ ଯେହେତୁ ପରବର୍ତ୍ତୀ ସମୟରେ ଏମପି ସଂଖ୍ୟା ବଢ଼ବେ, ଆଉ ସୁରକ୍ଷା ଦୃଷ୍ଟିରୁ ବି ଆମକେ ନୂଆ ପାର୍ଲାମେଣ୍ଟ ଭବନ ଦରକାର କହିକି ସେଟା ନିର୍ମାଣ କରାଗଲା। କିନ୍ତୁ ଆପଣ ଦେଖୁନ୍ ଯେ କେନ୍ ପ୍ରକାର ସିକ୍ୟୁରିଟି ଆରେଞ୍ଜମେଣ୍ଟ କରାଯାଇଛି। ସେଦିନ ପୁରୁଣା ଏପିସୋଡ ଥି ମୁଇଁ ଯେନ୍ତା କହେଲି ଯେ ଏଖେନ୍ ବି ଟେଣ୍ଡର କରାଯାଉଛେ, ନୂଆ ଟେଣ୍ଡର, ଯେ ସିକ୍ୟୁରିଟିକେ କେନ୍ତା ଆହୁରି ଇମ୍ପ୍ରୋଭାଇଜ୍ କରାଯିବା କହିକିରି। ବେଲେ ଏତ୍କି ଏତ୍କି ପଏସା ଖର୍ଚ୍ଚା କରିକିରି ଯଦି କିଛି ଫୁଲ୍ ପ୍ରୁଫ୍ ପ୍ଲାନ୍ ନି କରି ସିକ୍ୟୁରିଟି ବାବଦରେ, ବେଲେ ସରକାର କେନ୍ତା ଭାବରେ ନିର୍ମାଣ କରିଛନ୍ ଆମର୍ ନୂଆ ସଂସଦ ଭବନ, ଆପଣମାନେ ଚିନ୍ତା କରୁନ୍। ଯଦି ବିରୋଧୀ ଶୂନ୍ୟ ଯଦି କରିଦିଆଯିବା ପାର୍ଲାମେଣ୍ଟକେ, ହେଲେ ଗଣତନ୍ତ୍ର ଲାଗି ବହୁତ କ୍ଷତିକାରକ ଆଏ, ସାଧାରଣ ଲୋକ୍ ଲାଗି ନିଶ୍ଚିତ ଭାବରେ କ୍ଷତିକାରକ ଆଏ। ଦେଖୁନ୍, ଗୁଟେ ଇସ୍ୟୁ ଯେନ୍ଟା କି ବାହାରେ ମିମିକ୍ରି କରୁଥିଲେ କହିକିରି ଉପ ରାଷ୍ଟ୍ରପତି, ଯିଏକି ଆପଣଙ୍କର ରାଜ୍ୟସଭାର ଯିଏ ବାଚସ୍ପତି ଥିସନ୍, ସେ ମାନେ ତାଙ୍କେ କୁହାଗଲା ଯେ ମାନେ ଇଏ ସେ ତାଙ୍କର ମିମିକ୍ରି କରୁଛନ୍ ବିରୋଧୀ ଦଲ କହିକିରି କହେଲେ, ଆଉ ରାହୁଲ ଗାନ୍ଧୀ ସେଟା ଫଟୋ ଉଠଉଥିଲେ କହିକିରି କହେଲେ। ଆଉ ଉପରାଷ୍ଟ୍ରପତି ନିଜେ ବି କହେଲେ ଯେ ମୋର୍ ଯେନ୍ ମିମିକ୍ରି କରୁଛନ୍ ଏଟା ଠିକ୍ ନୁହେଁ, ଗୁଟେ ଜାଏତ୍ ଲାଗି ଖରାପ୍ ଆଏ, ମୋର୍ ଜାତି ଲାଗି ଖରାପ୍ ଆଏ, ଏନ୍ତା ଇଏ ଲାଗି ଖରାପ୍ ଆଏ। କିନ୍ତୁ ଅତୀତରେ ବହୁତ ଉଦାହରଣ ଅଛେ ଯେନ୍ଟା କି ପ୍ରଧାନମନ୍ତ୍ରୀ ନିଜେ ମାନେ ବହୁତ ଲୋକର ମଜାକ ଉଡ଼େଇଛନ୍। ସେଟା ମମତା ବାନାର୍ଜୀ ହଉ କି ଆପଣଙ୍କର ହମିଦ ଅନସାରୀ ଯେତେବେଲେ ଉପରାଷ୍ଟ୍ରପତି ଥିଲେ, ସେ ତାଙ୍କର ବି ହେନ୍ତା ମାନେ କଟାକ୍ଷ କରିକିରି ତାଙ୍କେ କଥା କହିଛନ୍। କିନ୍ତୁ ସେ ସବୁ କଥାକେ ଆପଣକେ ଦେଖା ନାଇଁ ଯାଏ। ନିଶ୍ଚିତ ଭାବରେ ଆପଣମାନେ ବିଭିନ୍ନ ସୋସିଆଲ ମିଡ଼ିଆ ହଉ କି ବିଭିନ୍ନ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଥିରେ ଆପଣମାନେ ଦେଖିପାରବେ ଯେ କେନ୍ତା ସବୁ ବିଷୟବସ୍ତୁ ହେଇଛେ କହିକିରି। କିନ୍ତୁ ଏଖେନ୍ ଯେନ୍ଟା କି ନିର୍ଦ୍ଧାରିତ ବିଷୟବସ୍ତୁ ଆଏ, ସେ ତାର୍ ଉପରୁ ସାଧାରଣ ଲୋକର ନଜର ହଟେଇକେ ଯେ ସରକାର ଏଇ ସବୁ ପ୍ରୋପାଗାଣ୍ଡା କରୁଛନ୍ ନିଶ୍ଚିତ ଭାବରେ। ଆଉ ସବକର୍ ମାନେ ବୁଝବାର୍ ଉପରେ ରହେଲା ଯେ ମାନେ କାଁ ଯେ ଏନ୍ତା ହଉଛେ କହିକିରି। ଆପଣମାନେ ଯଦି ଚୁପ୍ ରହେବେ, ଆଗାମୀ ଦିନରେ ଆପଣ ଠିଆ ହେବାର ବି ଶକ୍ତି ହରେଇ ବସବେ। ଯେନ୍ତା କି ଏଖେନ୍ ଲ ପାସ୍ ହେଇଯାଇଛେ ଯେ ମାନେ କେନ୍ ସାଧାରଣ ଲୋକକେ ବି ଆପଣ ମାନେ କୌଣସି କାରଣ ନି ଥାଇକିରି ଯଦି ଜେଲରେ ଭରି ଦିଆଯାଏ, ବରଷ ବରଷ ଆପଣମାନେ ଜେଲ୍ ଥି ରହେବେ। ଆଗରୁ ବି ନଜିର ଅଛେ, ସେମାନେ ରହିଯାଉଛନ୍ ଆଉ ବିନା ତାଙ୍କର ହିୟରିଂରେ ବି, ବିନା ଚାର୍ଜସିଟ୍ରେ ବି ଆପଣମାନେ ଭିତରେ ଥିବେ। ହେନ୍ତା ସବୁ ଲ ପାସ୍ ହଉଛେ, ଯେନ୍ଟା କି ଆପଣମାନେ ଜାନିକେ ବି ନି ଚାହବାର୍ ଯେ କାଣା ହଉଛେ କହିକିରି। ହମକେ ଧରମର ନାଁ ଥି, ହମକେ ଦେଶର ନାଁ ଥି, ସୈନିକ ମାନଙ୍କର ନାଁ ଥି, ଦେଖୁନ୍, ହମକେ ଭୋଟ ମଗା ଯାଉଛେ, କିନ୍ତୁ ସୈନିକ ମାନଙ୍କର ଦୁର୍ଦ୍ଦଶା ବି ଆପଣମାନେ ଜାନିଛନ୍। ଯେନ୍ତା କି ମୁଇଁ କହେବି, ଆଗରୁ କେତେ କେତେ ଆକ୍ସିଡେଣ୍ଟ ବି ହେଇଛେ, କିନ୍ତୁ ତାର ଇନକ୍ୱାରି ବି ନି ହେବାର୍। ଆପଣ ଯେତେବେଲେ ଜମ୍ମୁ କାଶ୍ମୀରର ରାଜ୍ୟପାଳ ଥିଲେ ସତ୍ୟପାଲ ମଲ୍ଲିକ, ସେତେବେଲେ ଆପଣ ନିଶ୍ଚିତ ଭାବରେ ଦେଖିଥିବେ ଯେ ଯେତେବେଲେ ବହୁତ ବଡ଼ ଦୁର୍ଘଟଣା ହେଲା, ବିଏସ୍ଏଫ୍ର ବହୁତ ଯବାନ ମରିଗଲେ, ସେତେବେଲେ ସେ ତାର ଉପରେ ଇନକ୍ୱାରି ହେଲା କି ନି ହେଲା, କାଣା ହେଲା? ଯେନ୍ତା ସତ୍ୟପାଲ ମଲ୍ଲିକ କହେଲେ ଯେ ମୁଇଁ କହିଥିଲି ଇ ମାନକେ ଇଏ ସୁରକ୍ଷା ଦିଆଯାଉ କହିକିରି, କିନ୍ତୁ ତାଙ୍କର କଥା କେହି ନି ଶୁନି। ଆଉ ବିଏସ୍ଏଫ୍ ଯେନ୍ତା ହେତେବେଲେ ମାଗିଥିଲା ତିନିଟା ପ୍ଲେନ୍ ରକ୍ଷା ମନ୍ତ୍ରଣାଳୟକେ ଯେ ଇମାନକେ ଇନୁ ଇଏ ଟ୍ରାନ୍ସଫର କରବାର୍ ଅଛେ କହିକିରି, କିନ୍ତୁ ସେତେବେଲେ ସରକାର ତାଙ୍କେ ତିନିଟା ପ୍ଲେନ୍ ନି ଦେଲେ। ଆଉ ସେମାନେ ଯେହେତୁ ବାଇ ରୁଟ୍ ଯାଉଥିଲେ, ଆଉ ହେଥିଲାଗି ଏତେ ବଡ଼ ଦୁର୍ଘଟଣା ହେଲା। କିନ୍ତୁ ସେ ଇନକ୍ୱାରି ଗଲା କେନ୍ତି, ସେଟା କାଁ ହେଲା, କେହି ସେ ବିଷୟରେ ଦର୍ଶକ ବନ୍ଧୁ ନି ଜାନି। ଇ ବିଷୟବସ୍ତୁ ସବୁ ଆପଣମାନେ ଆମର ଲୋକାଲ ନ୍ୟୁଜ୍ରେ ପାଇ ନି ପାରନ୍, ନିଶ୍ଚିତ ଭାବରେ ନ୍ୟାସନାଲ ନ୍ୟୁଜ୍ରେ ସ୍ଥାନ ପାଇବାର କଥା, କିନ୍ତୁ ସେ ସବୁ ଘଟଣା ସବୁ ଆପଣମାନଙ୍କର ନଜରନୁ ସେଟା ଲୁକା ଯାଉଛେ ଦର୍ଶକ ବନ୍ଧୁ। ଯେନ୍ତା ମୁଇଁ କହେଲି ଯେ ଆମେ ଇନେ ଯେନ୍ତା କହୁଛନ୍ ଯେ ମାନେ କିଛି ଜିନିଷ୍ ହେଲେ ଦେଖେନ୍ କହୁଛନ୍ ଯେ ଉପରାଷ୍ଟ୍ରପତିଙ୍କର ମଜାକ ଉଡ଼ା ଯାଉଛେ, ଏଟା ଠିକ୍ କଥା ନୁହେଁ କହିକିରି। କିନ୍ତୁ ଆପଣ କିଛି ଦିନ ଆଗରର କଥା ମନେ ପକଉନ୍ ଦର୍ଶକ ବନ୍ଧୁ, ଯେନ୍ ଖେଲାଡ଼ି ଗରା, ଯେନ୍ କୁସ୍ତି ଖେଲାଡ଼ି ଗରା, ଝିଅ ଗରା ଯେନ୍ ଯେତେବେଲେ ଷ୍ଟ୍ରାଇକ୍ କରିଥିଲେ, ତାଙ୍କର ଉପରେ ଶୋଷଣ ହଉଛେ କହିକିରି, ସେତେବେଲେ ତାଙ୍କେ ସରକାର କେନ୍ତା ଉଠେଇ ଦିଆଯାଇଥିଲା ଦିଲ୍ଲୀ ପୁଲିସ ସେନୁ। ଆଉ ସେତେବେଲେ ଯେନ୍ ନାରୀ ଜାତି ଉପରେ ଅତ୍ୟାଚାର ହେଟା ନି ହେଲା କାଁ? ସେତେବେଲେ କେହି ମୁହଁ ନି ଖୁଲଲେ ନା ଆମେ ସାଧାରଣ ଲୋକ୍, ନା ଆମର ଇନେ ଯେତ୍କି ଖେଲାଡ଼ି ଅଛନ୍, ସେମାନେ ବି କେହି ମୁହଁ ନି ଖୁଲଲେ ଯେ ଇମାନଙ୍କର ସାଙ୍ଗେ, ଅଲମ୍ପିଆନ ଗରା ସାଙ୍ଗେ ବି କେନ୍ ପ୍ରକାର ଦୁର୍ଦଶା ହେଲା, ସେଟା ନାରୀ ଜାତି ଲାଗି ଅପମାନ ନି ହେଲା କାଁ? କେନ୍ସି ସଂଗଠନ ଆସିକିରି ସାମ୍ନା ଥି ନି କହେଲେ, କିନ୍ତୁ ଆପଣମାନେ ବିଭିନ୍ନ ସୋସିଆଲ ମିଡ଼ିଆରେ ନିଶ୍ଚିତ ଭାବରେ ଦେଖିଛନ୍ କହିକିରି ମୁଇଁ ଜାନୁଛେଁ, କିନ୍ତୁ ହେଲେ ବି ଆପଣମାନେ ଚୁପ୍ ରହେଲେ। ଆଗାମୀ ଦିନରେ କାଣା ହେବା, ନିଶ୍ଚିତ ଭାବରେ ଆପଣମାନେ ସେଥିର୍ଲାଗି ଦାୟୀ ରହେବେ। କିନ୍ତୁ ଏଖେନ୍ର କରେଣ୍ଟ ସତ୍ୟ, ଯେନ୍ଟା କି ଏଖେନ୍ ବର୍ତ୍ତମାନର ସତ୍ୟ ବିଷୟରେ ମୁଇଁ ଆପଣକେ ଜଣେଇ ଦଉଛେଁ ଯେ କେନ୍ତା ମାନେ ଆମର୍ ଦେଶର ପରିସ୍ଥିତି ଆଏ, କେନ୍ତା ଆମର୍ ନେ ଚାଲୁଛେ, ଯେନ୍ଟା ଆଲୋଚନା ହେବାର କଥା ଦେଶ ସାରା, ସେଟାକେ କେନ୍ତା ମାନେ ପ୍ରୋପାଗାଣ୍ଡା କରିକିରି ତାର୍ ଉପରେ ଅନ୍ୟ ବିଷୟବସ୍ତୁ ଥୋପି ଦିଆଯାଉଛେ। ଆଉ ଲୋକମାନେ ବି ଭାବି ନି ପାରବାର୍ ଯେ କେନ୍ଟା ଅତି ଜରୁରୀ ଆମର୍ ଲାଗି ଆଉ କେନ୍ଟା ନୁହେଁ। କେନ୍ତା ଜାନି ପାରବେ ଯଦି ସୂଚନା ଗୁଟେ ଲୋକକେ ନି ମିଲି ପାରବା, ଯେନ୍ଟା କି ଗଣମାଧ୍ୟମ କହୁଛନ୍ ନା, ପେପର ମାଧ୍ୟମରେ ହଉ କି ବିଭିନ୍ନ ଟିଭି ମାଧ୍ୟମ, ଟିଭି ଚ୍ୟାନେଲ୍ ମାଧ୍ୟମରେ ହଉ, ନ୍ୟୁଜ୍ ଚ୍ୟାନେଲ୍ ଯେନ୍ଟା, ସେମାନେ ଯଦି ଖବରନୁ ବଞ୍ଚିତ ରହେବେ, ଯଦି ବିଭିନ୍ନ ଜାଗାର, ଦେଶର ବିଭିନ୍ନ ଜାଗାର ଖବରନୁ ବଞ୍ଚିତ ରହେବେ, ବେଲେ ସେମାନେ କାଣା ତାର୍ ଉପରେ ମାନେ ପଦକ୍ଷେପ ନେବେ ସାଧାରଣ ଲୋକ୍? ଏଖେନ୍ ଦେଖୁନ୍, ସୋସିଆଲ ମିଡ଼ିଆର ଜମାନା ଥି ବି, ମାନେ ଇଣ୍ଟରନେଟ୍ର ଜମାନା ଥି ବି ଲୋକମାନେ ଅଜ୍ଞ ହେଇକରି ରହିଛନ୍। ଖାଲି ପାଠ ପଢ଼ିଦେଲେ ତ ନି ହୁଏ, ଆପଣମାନେ ନଲେଜ ଜିରୋ କରିକି ରହିଛନ୍। ମଣିପୁର ଥି ଦେଖୁନ୍ କେତେ ବଡ଼ ଘଟଣା ଚାଲିଛେ, କେନ୍ତା କି ମାନେ ସେନେ ନାରୀମାନକେ ମାନେ ନଗ୍ନ କରିକିରି ବି ବୁଲାଗଲା। ସୋସିଆଲ ମିଡ଼ିଆରେ ମାନେ ଦେଖୁନ୍ କେନ୍ତା ଭିଡ଼ିଓ ବି ଭାଇରାଲ ହେଇଥିଲା, ତାର୍ ବାଦ ବି ସରକାର ମାନେ ଚୁପ୍ ରହେଲେ। ହଁ, କ୍ଷୋଭ ଯଦି ଜତାଲେ ପ୍ରଧାନମନ୍ତ୍ରୀ, ସତ୍ କଥା ଏ, କିନ୍ତୁ ହେଲେ ବି କାଣା ପଦକ୍ଷେପ ନିଆଯାଉଛେ ସୁଧରେଇ କାଜେ ସେନର୍ ପରିସ୍ଥିତି, ସେ ବିଷୟରେ ନା ଆପଣ ଜାଣିଛନ୍ ନା କେହି ଜାଣିଛନ୍। ନିଶ୍ଚିତ ଭାବରେ ବିରୋଧୀ ଦଲ ବି ବିଭିନ୍ନ ମୁଦ୍ଦା ଅଛେ, ସେଟାକେ ସେ ପ୍ରକାର ମାନେ ଉପରକେ ନେଇ ନି ପାରବା, ଯେନ୍ ପ୍ରକାର ନେବାର କଥା। ବିରୋଧୀ ଦଲର ବି ଦୋଷ ରହିଛେ ଯେ ବିରୋଧୀ ଦଲ ମାନେ ହୁଏତ ସଂଖ୍ୟାଗରିଷ୍ଠତା ହିସାବରେ ପାର୍ଲାମେଣ୍ଟରେ କମ୍ ଥାଇପାରନ୍, ଆପଣଙ୍କର ବିରୋଧୀ ସଂଖ୍ୟା ହୁଏତ ଡେକୋରମ୍ ପୁରା ନି ହଉଥିବା, ବିରୋଧୀ ମାନେ ଯେତେ ରହବାର କଥା ସଂଖ୍ୟାରେ ସେତେ ନି ରହୁଛନ୍। କିନ୍ତୁ ହେଲେ ବି ବିରୋଧୀ ମାନେ ଯେନ୍ ହିସାବରେ ବାହାରେ ଅଛନ୍, ସବୁଆଡ଼େ ସେ ପ୍ରକାର ପ୍ରଦର୍ଶନ ହଉଛେ କାଁ, ସରକାରକେ ସେ ପ୍ରକାର ଘେରୁଛନ୍ କାଁ? ଆପଣ ନିଜେ ଚିନ୍ତା କରୁନ୍। ସେଟା କଂଗ୍ରେସ ହଉ କି ଅନ୍ୟାନ୍ୟ ବିରୋଧୀ ଦଲ ମେଣ୍ଟ, ଯେନ୍ଟା କି ଏଖେନ୍ ଇଣ୍ଡିଆ ମେଣ୍ଟ କହେଛନ୍, ସେ ପ୍ରକାରର ଦେଶ ସାରା ହଲଚଲ ହଉଛେ କାଁ, ଯେ ଇ ପ୍ରକାର ହଉଛେ କହିକିରି ସାଧାରଣ ଲୋକ ସାଙ୍ଗେ ମାନେ କମ୍ୟୁନିକେସନ୍ ହଉଛେ କାଁ, ଯେ ଦେଶ ଥି ଇ ପ୍ରକାର ଚାଲୁଛେ କାଁ କହିକିରି? ନିଶ୍ଚିତ ଭାବରେ କମ୍ୟୁନିକେସନର ଅଭାବ ରହିଛେ। ନିଶ୍ଚିତ ଭାବରେ ସରକାର କାଣା କରୁଛନ୍ ଆର୍ ନି କରବାର୍, ସେ ବିଷୟରେ ବି ସେମାନେ ବତାବାର୍ ଥି ମାନେ ନାରାଜ ଅଛନ୍, ମାନେ ନି ପାରବାର୍। ଆଉ ସେମାନେ ବତେଇ ବି ନି ପାରବାର୍। ସୋସିଆଲ ମିଡ଼ିଆରେ ଆପଣ ଜାଣା କହେବେ ସବୁଆଡ଼େ ପ୍ରସାରିତ ହେବା, ଆପଣ ବି ଜାନୁଛନ୍। କିନ୍ତୁ ବିରୋଧୀ ଦଲ ମାନେ ସେ ପ୍ରକାର ପ୍ରଚାର କରୁଛନ୍ କାଁ? ନିଶ୍ଚିତ ଭାବରେ ସେନୁ ବଞ୍ଚିତ ରହୁଛନ୍। ସରକାର କହିଥିଲେ ଦେଖୁନ୍, ଯେତେବେଲେ ନୋଟବନ୍ଦୀ ହେଲା ଯେ କଲା ଧନ ଦୂର ହେଇଯିବା କହିକିରି, ଆମର ମାନେ ସିଷ୍ଟମ୍ ନୁ, ଫାଇନାନ୍ସ ସିଷ୍ଟମ୍ ନୁ ବାହାରି ଯିବା କହିକିରି। କିନ୍ତୁ ଦେଖୁନ୍, କଲା ଧନର କଥା ଯେତେବେଲେ କୁହାଗଲା, ଆପଣ ଦେଖୁନ୍, ଆମର ଭାରତର କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଓଡ଼ିଶାର କଥା ତ ଛାଡ଼ି ଦଉନ୍ ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼ ବି ଦେଖୁନ୍, ମାନେ କୋଟି କୋଟି ଟଙ୍କା କଲା ଧନ ବାହାରଲା, ଛତିଶଗଡ଼ ଥି କୋଟି କୋଟି ଟଙ୍କା କଲା ଧନ ବାହାରଲା, ଶହ ଶହ କୋଟି ଟଙ୍କା। ଆପଣ ଚିନ୍ତା କରୁନ୍, ଯଦି କଲା ଧନ କମି ଯାଇଛେ, ହେଲେ ଇ ପଇସା ଆଏଲା କେନୁ? ହେନ୍ତା ଆମକେ ଯେନ୍ତା କି ସରକାର ସେତେବେଲେ କହେଲେ ଯେ ଯଦି ସବୁ କଲା ଧନ ପଲାଇବା, ପର୍ ଆକାଉଣ୍ଟ, ପର୍ ପରିବାର 15-15 ଲକ୍ଷ ଟଙ୍କା ପାଇବା, କାଣା ଆପଣ ପାଇଗଲେ? ତାର୍ ବାଦ ସରକାର କହିଦେଲେ ଯେ ଇଟା ଗୁଟେ ମାନେ ଯେନ୍ତା କି ଅମିତ ଶାହର ଷ୍ଟେଟମେଣ୍ଟ ବି ଅଛେ ଯେ ଇଟା ଗୁଟେ ମାନେ ଜୁମଲା ଥିଲା କହିକିରି। ହେନ୍ତା ଅନେକ କଥା ଆପଣକେ କହି ଦିଆଯାଉଛେ। ଯେନ୍ତା କହେଲେ ଯେ ଗଙ୍ଗାର ସଫେଇକରଣ ହେବା କହିକିରି, କାଣା ଗଙ୍ଗା ସଫା ହେଇଗଲା କାଁ? ଆପଣ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆଉ ସେ ଗୁଟେ ସଦ୍ୟ ଉଦାହରଣ, ଗଙ୍ଗା ସଫା ହେଇଛେ କାଁ? ଆପଣ ନିଜେ ଚିନ୍ତା କରୁନ୍। ସେ ଗଙ୍ଗା ଯେନ୍ତା ବହୁଥିଲା, ଯେତ୍କି ମଇଲା ହେଇକିରି ବହୁଥିଲା, ହେଇ ହେତ୍କି ମଇଲା ହେଇକିରି ବହୁଛେ ଦର୍ଶକ ବନ୍ଧୁ। କିନ୍ତୁ ମୁଇଁ ଇଟା ଜଷ୍ଟ ଗୁଟେ ଉଦାହରଣ ଦେଲି ଯେ କେନ୍ତା ସରକାର ଆମକେ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ସ୍ୱପ୍ନ ଦେଖେଇ ଚାଲିଛନ୍, ଆଉ ସେ ସ୍ୱପ୍ନ କାଣା ହଉଛେ ଆଗାମୀ ଇଲେକ୍ସନରେ ସେଟା ଭୁଲି ଯାଉଛନ୍, ଆଗାମୀ କାଣା ଗୁଟେ ଜିନିଷ୍ ହେଲା ହେଲେ ଫେର୍ ଭୁଲି ଯାଉଛନ୍। ନିଶ୍ଚିତ ଭାବରେ ହୁଏତ ନିର୍ବାଚନରେ କିଏ ବି ଜିତବା, କେନ୍ସି ବି ପାର୍ଟି, ହମକେ କିଛି କହେବାର୍ ନାଇନ, କିନ୍ତୁ ଏଜ୍ ଏ ସାମ୍ବାଦିକ ମୋର୍ କାମ ହେଲା ଆପଣକେ ତଥ୍ୟ ଆନିକିରି ସାମ୍ନାଥି ରଖବାର୍, ଆପଣକେ କାଣା ଘଟୁଛେ ବର୍ତ୍ତମାନ ସମୟ ଥି, ଆଉ ସମାଜ କେନ୍ ଆଡ଼େ ଗତି କରୁଛେ, ନିଶ୍ଚିତ ଭାବରେ ସେଟା ମୋର୍ ବତାବାର୍ କାମ ଆଏ। ସେଥିର୍ ଲାଗି ମୁଇଁ ଆପଣମାନଙ୍କର ସାମ୍ନାଥି ସବୁବେଲେ ନେଇକିରି ଆସେଁ। ବିରୋଧୀ ଦଲ ହୁଏତ ତାଙ୍କର କାମ ନି କରିପାରେ, ହୁଏତ ଅନ୍ୟ ଦଲ ମାନେ ଯେନ୍ଟା ଯେନ୍ ପ୍ରକାର କାମ କରବାର୍ କଥା ହୁଏତ ସେମାନେ ନି କରନ୍, ହୁଏତ ଯେନ୍ତା କି ଆମର ଲୋକାଲରେ କହେସି MP, MLA ବାଲେ ତାଙ୍କର କାମ ନି କରବାର୍, ଯେନ୍ତା କି ଆମର ଉନ୍ନତି ଲାଗି କାମ କରବାର୍ କଥା। ନିଶ୍ଚିତ ଭାବରେ ସେଥିର୍ ଲାଗି ମୁଇଁ ସବୁବେଲେ ଆପଣମାନଙ୍କର ସାମ୍ନାଥି କହେସିଁ ଯେ ଏଜ୍ ଏ ସାମ୍ବାଦିକ, କିଏ କେନ୍ ସାମ୍ବାଦିକ କାମ କରୁ କି ନି କରୁ, ମୁଇଁ ଯେହେତୁ ନିଜକେ ସାମ୍ବାଦିକ କହୁଛେଁ, ସେଥିର୍ ଲାଗି ମୁଇଁ ଆପଣମାନଙ୍କର ସାମ୍ନାଥି ତଥ୍ୟ ଆନିକିରି ରଖ୍ସି, ସତ୍ କଥା ଆନିକିରି ରଖ୍ସି ଯେ ଆପଣ ସେନୁ ବିଚାର କରୁନ୍। କେନ୍ସି ସୂଚନା ମୁଇଁ ଯେନ୍ଟା ଜାନିଛେଁ, ସେଟା ଆପଣଙ୍କର କାନ୍କେ ନିଶ୍ଚିତ ଭାବରେ ଯିବାର କଥା। ମୁଇଁ ଯେନ୍ଟା ଭାବୁଛେଁ, ମୋର୍ ଚିନ୍ତାଧାରା ଆପଣମାନଙ୍କର ସାମ୍ନାଥି ରଖି ଦଉଛେଁ। ମୁଇଁ ନି କହେବାର୍ ଯେ ମୁଇଁ ରାଇଟ୍ କହୁଛେଁ କହିକିରି। ଯଦି ଆପଣ ଭାବୁଛନ୍ ମୁଇଁ ଠିକ୍ କହୁଛେଁ, ନିଶ୍ଚିତ ଭାବରେ ଆପଣମାନେ ମୋର୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଯଦି ଆପଣମାନେ ଭାବୁଛନ୍ ଯେ ମୁଇଁ ଠିକ୍ ନି କହେବାର୍, ନିଶ୍ଚିତ ଭାବରେ ଆପଣ ସେୟାର ନି କରୁନ୍। ଯଦି ଭଲ୍ ଲାଗୁଛେ, ନିଶ୍ଚିତ ଭାବରେ ଆପଣକେ ସେୟାର କରବେ ଆଉ ଅନ୍ୟ ଲୋକକେ ବି ଦେଖାବେ। ଆଉ ମୁଇଁ ଯିବାର ଆଗରୁ ଦର୍ଶକ ବନ୍ଧୁ ଗୁଟେ କଥା କହେବି ଯେ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ଆପଣମାନେ ସବସ୍କ୍ରାଇବ୍ କରୁନ୍। ହେଲେ ଯାଇକିରି ଆମେ ଯେନ୍ ଗୋଦି ମିଡ଼ିଆ ଯେନ୍ କହୁଛନ୍, ଇଟା ସେନୁ ଆମେ ବଞ୍ଚିତ ହେମା। ଆଉ ଯେନ୍ ଖବର ପାଇବାର୍ ନୁ, ସୂଚନା ପାଇବାର୍ ଆପଣ ଯେନ୍ ହକଦାର ଆନ୍, ସେ ସବୁ ସୂଚନା ପାଇବାର୍ ନୁ ଆମର ବଞ୍ଚିତ ହେଇଯାଉଛନ୍। ସେ ଖବର ସବୁ ମୁଇଁ ଆପଣକେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ନେଇକିରି ଆନିକିରି ଆପଣମାନଙ୍କ ସାମ୍ନାଥି ରଖିଦେବି। ବିଚାର ଆପଣ କରବେ। ଆଗାମୀ ଦିନରେ 2024 ଇଲେକ୍ସନ୍ ଅଛେ, ଟିକିନିଖି ଖବର ଏ ନିର୍ବାଚନର ଆପଣମାନଙ୍କ ସାମ୍ନାଥି ନେଇକିରି ଆଇବି। ଖାଲି ଗୁଟେ କାମ କରି ପଡ଼ବା ଦର୍ଶକ ବନ୍ଧୁ, ଆପଣମାନେ ମୋର୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓ ଗୁରାକେ ବହୁତ ମାତ୍ରାରେ ସେୟାର କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।